Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଗୁରୁବାର, ତ ଗୁରୁବାର ଦିନରେ ମୁଇଁ କାଣା ବନେଇଛେଁ ସବୁ ଆପଣମାନଙ୍କୁ ସେୟାର କରମି। ମୁଇଁ ରନ୍ଧା ବଢା ଆଜି ସାରିଦେଲିନ। ତ ଭାତ ରାନ୍ଧିଛେଁ, ଭାତ, ଦାଏଲ ଆଉ ପୁଟଲ ଆଲୁ କଷା କରିଛେଁ। ସବୁ ସାରିଲିନ, ଟାଇମ ହେଲାନ 11। ତ ରନ୍ଧା ବଢା ବି ସାରିଦେଲିନ। ଆମର ଆଡେ ପାଗ ବାଦଲିଆ, ଖରା ବାଦଲିଆ କରୁଛେ, କିନ୍ତୁ ଗରମ ବହୁତ ଲାଗୁଛେ। କି ମୁଇଁ ରାନ୍ଧୁଥିଲି ଯେ ମତେ ଗରମ ଲାଗୁଛେ କି ଜାନି, କିନ୍ତୁ ଗରମ ଲାଗୁଛେ। ତ ମୁଇଁ ଏଛନିକା କାଁ କି ରାନ୍ଧି ସାରିଲିନ, ଆପଣମାନଙ୍କୁ ବେକ୍ କ୍ୟାମେରା କରି ଦେଖଉଛେଁ। ତ ଚାଲୁନ୍, ଆଜିର ଗୁରୁବାର ଦିନର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଆଜିର ଭିଉ ବି ଦେଖାମି ଆପଣମାନଙ୍କୁ, ଆମେ କାଣା ରାନ୍ଧିଛେଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ତ ଚାଲୁନ୍, ଫିର୍ ପରେ ମୁଇଁ କଥା ହଉଛେଁ, ବେକ୍ କ୍ୟାମେରା କରିକି ଆପଣମାନଙ୍କୁ ଦେଖଉଛେଁ, ଭଏସ ଓଭରରେ କଥା ହେମି। ତ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ଯେନ୍ତା କରି କହିଥିଲି, ଆପଣମାନେ ତ ନେକ୍ସଟ ଭିଡିଓରେ ଦେଖି ସାରିଥିବେ, ମୁଇଁ ପୁଟଲ ଆଲୁ କଷା ରାନ୍ଧିଥିଲି, ଦାଏଲ ରାନ୍ଧିଥିଲି। ତ ଆମର ଆଡେ ପାଗ ବି କେନ୍ତା କରିଥିଲା ନେକ୍ସଟ ଭିଡିଓରେ ଦେଖେଇଥିଲି। ତ ଏଇଟା ମୁଇଁ ଆଉ ଭିଡିଓକେ ନି ଦେଇନ, ସେଇ ଭିଡିଓ କେତେ ଦେମି କହିଲି। ଏଇଟା ମୁଇଁ ପକୋଡ଼ି ବନାଲି ସନ୍ଧ୍ୟା ଟାଇମରେ। ଆମର ଆଡେ ପାଗ ପୁରା ବହୁତ ହାୱା ଦଉଥିଲା, ବହୁତ ଭଲ କରିଥିଲା କହୁନ୍ ତ ସେ ଟାଇମରେ। ତ ମୁଇଁ ପକୋଡ଼ି ବନାଲି, ତ ଭାବିଲି ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲିକରି ଏଇଟା ସେୟାର କରିଦେଲି। ତ କାଁ କି ଏଇଟା ପକୋଡ଼ି ହେଇଗଲାନ ମୋର, ଦେଖିପାରୁଥିବେ। ଆଉ ଆପଣ ଆଜିକାଲି କିନି ମୋର ଭିଉ ଟିକେ କମ୍ ଯାଉଛି, ସେଥିର୍ଲାଗି ବେଶୀ ଭିଡିଓ ଦେବାର୍ ଲାଗି ଇଚ୍ଛା ନି ଲାଗ୍ବାର୍। ତ ଫିର୍ ବି ଭାବୁଛେଁ ଭିଡିଓ କଣ୍ଟିନ୍ୟୁ କରି କରି ଦେମି ଆପଣମାନଙ୍କୁ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଜାନବେ। ଆଉ ଏଛନିକା ଏଠାନେ ମେଲା ଲାଗ୍ବା କହୁନ୍ ତ ଇ ଖଡ଼ଗପୁରରେ। ଆଉ ଏଛନିକା ସେଲ୍ ବି ଲାଗିଛେ, ମାନେ ଗୋଲ ବଜାର କାଁ କାଣା କହେସନ୍ ଯେ ହେଟା ମାନକେ, ଗୋଲ ବଜାର ଆଉ ଗେଟ୍ ବଜାର ଦୁଇଟା ଅଛି। ତ ସେ ଜାଗାରେ ତ ମେଲା ଲାଗିଛେ, ତ ସେଥିର୍ଲାଗି ଆମେ ମେଲା କହୁଛେଁ, ସେଲ୍ ଲାଗିଛେ କହୁନ୍ ତ। ତ ଜିମୁ ବେଲେ ବି ଆପଣମାନଙ୍କୁ ସେୟାର କରମି, ଆପଣମାନେ ଭିଡିଓ ଥି ଜୁଡ଼ି ହେଇକି ରହିଥାଉନ୍ ଯେ ଜାନି ପାରବେ। ତ କାଏଲ୍ ଗା କିନି କାଣା ହେଲା, ମାନେ ମୁଇଁ ପରଦିନର ଭିଡିଓଟା ବେଶୀ ନି କରି, ସେଥିର୍ଲାଗି ବୋଲିକରି ମୁଇଁ କାଲିର ଭିଡିଓଟାକେ, ମାନେ ଆଜିର ଭିଡିଓଟାକେ କାଏଲ୍କା ଦେଇଛେଁ ସେଥି। ତ ତୁରନ୍ତର ଭିଡିଓ ତୁରନ୍ତ ହିଁ ଦେଇଦେଲି, ଆଉ ଇଟା ଫେର୍ ଘାଏ ଭିଡିଓ କରିଛେଁ, ତ ଇଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ପକୋଡ଼ି ବନାବି ଇଟା, ଆଉ ତାରପରେ ପାପଡ଼ ବି ବନାମି। ପାପଡ଼ ବନେଇ ସାରିଲା ପରେ ମୋର ହଜବେଣ୍ଡକେ ବି ଦେମି ଖାଇବାର୍ ଲାଗି। ତ ଆପଣମାନେ ଭିଡିଓ ଦେଖୁନ୍, ଆଗକେ ଆଗକେ ସବୁ ଅଛେ। ଆଉ ଇଟା ମୁଇଁ ଗ୍ୟାସ୍କେ ଟିକେ ସ୍ଲୋ କରିଦଉଛେଁ। ଆଉ ଆପଣମାନଙ୍କର ଦି ଗରମ କେନ୍ତା ଲାଗୁଛେ କହେବେ। ଆମର ସାଇଡ୍ ତ ବହୁତ ଗରମ ଲାଗୁଛେ। ମୁଇଁ କହୁଥିଲି ଭିଡିଓରେ ଯେ ନାଇଁ, ଓଡ଼ିଶାରୁ ଟିକେ କମ୍ ଗରମ ଲାଗୁଛେ, ବଟ୍ ମୋର ଦିହେଁ ଘୁମୁରି ବାହାରି ଗଲା, କେଭେ ନି ବାହାରେ ବେଲେ ତ ଇଦି ବହୁତ ଗରମ ଲାଗୁଛେ, ଜଣା ପଡୁଛେ ଯାହା। ମାନେ ଇଦି ବହୁତ ଗରମ ଲାଗୁଛେ କହୁନ୍। କେଭେ କେଭେ ମୋର ଦିହେଁ ଘୁମୁରି ନି ବାହାରେ, ଏଇଥର ଖାଲି ଚେହେରାରେ ବାହାରି ଯାଇଛେ, ବେଙ୍କେ ବାହାରି ଯାଇଛେ, କପାଲେ ବାହାରି ଯାଇଛେ, ବାପରେ ବାପରେ, ଏନ୍ତା ବାହାରି ଯାଇଛେ, କାଣା କହେବେ, ଖାଲି ଖୁଜଉଛେ, ଟିକେ ବି ଭଲ୍ ନି ଲାଗବାର୍। ତ କେନ୍ତା କଲେ ଛାଡ଼ବା ଯେ ଇ ଘୁମୁରିଟା, ଆପଣମାନେ ଜାନିଛନ୍ ଯଦି ହେଲେ ମତେ କମେଣ୍ଟ କରିକି ନିଶ୍ଚୟ କହେବେ। ତ ଏଇଟା ମୋର୍ ହେଇଗଲାନ ଦୁଇଥର, ଏଇଟା ତିନି ଥର ହେଲା କହୁନ୍ ତ। ଟିକେ ଗୁଲିଥିଲି, ଜହ ନି ଗୁଲି, ବେଶୀ ଗୁଲବ ଯଦି ହେଲେ ସରେନି, ଫିର୍ ବି ତ ସରଲାନି, ଯେତ୍କି ଟିକେ ବନେଇଥିଲେ ହେଲେ ସରେନି, ସେଥିର୍ଲାଗି ଏଇଟା ସରଲା। ଗଲି ହାତ ଧୋଇ କରି ପଲେଇ ଆସଲି। ଏଇଟା ଦେଖିପାରୁଥିବେ, ଏଇଟା ସରଲା। ଏଛନିକା ପାପଡ଼ ବି ଦେଇଦେମି, ପାପଡ଼ ଟିକେ ବନାମି କହୁନ୍ ତ। ଏଇଟା ଖଡ଼ଗପୁର ବଙ୍ଗାଳୀ ମାନଙ୍କର ସାଇଡ୍ର ଏଇଟା ଚାଉଲ ପାପଡ଼ ଏ କହୁନ୍ ତ। ତ କେନ୍ତା ଫୁଲୁଛେ ଟିକେ ଦେଖିପାରୁଥିବେ ଆପଣମାନେ, କେଡ଼େ ଛୋଟେ ଗୁଟେ ପକେଇଦେଲେ ହେଲେ କେଡ଼େ ବଡ଼ଟେ ହେଇଯାଉଛେ। ତ ଇଟା ଏନ୍ତା ଚାଉଲ ପାପଡ଼। ଇଟା କାଲକା ହେଟା ବେସନ ସରି ଯାଇଥିଲା, ହେଲେ ମୋର୍ ହଜବେଣ୍ଡ କହେଲେ ଯେ ଖାଏମି ପକୋଡ଼ି କହିକରି। ତ ଆମେ ଯାହାର ଘରେ ରହେସୁଁ ସେମାନେ ଦୁକାନ ଦେଇଛନ୍ କିନି, ତ ତାହାକର୍ନୁ ମୁଇଁ ଗଲି ଆଉ ସାଙ୍ଗେ ସାଙ୍ଗେ ଫେର୍ ଆନଲି ବେସନ। ବେସନ ସରି ଯାଇଥିଲା, ମୁଇଁ ମାସେ ବେସନ ନି ଆନି। ତ ଇଟା ହେଇଗଲା ରେଡି, ଦେଖିପାରୁଥିବେ। ଏଠାନେ ତାହାକୁ ଦେଇ ଦଉଛେଁ ଇଟା ଆଉ ପାପଡ଼ ଆଉ ପକୋଡ଼ି। ତ ଦେଖୁନ୍, ଇଟା ତାହାକୁ ଏଛିନିକା ଦେଇ ଦଉଛେଁ ଇଟା, ଆଉ ସେମାନେ ଖାଉଛନ୍, ମୁଇଁ ଭିଡିଓ ଟିକେ କରି ପକଉଛେଁ। ମତେ ନି ଖାଅ କାଁ କହୁଥିଲେ ଯେ ମୁଇଁ ନି ଖାଏ କହୁଥିଲି, ମୋର୍ ପେଟ୍ ମତେ ଭଲ୍ ନି ଲାଗବାର୍ ଗୋ କହିକରି। ତ କାଲକା କିନି ପେଟ୍ ଭଲ୍ ନି ଲାଗୁଥାଏ, ଆଉ କେନ୍ତା ହେଇଥିଲା ଆପଣମାନଙ୍କୁ। ତ ଫ୍ରେଣ୍ଡସ୍, କାନ୍ ଖୁଜୁଛି କାଁ ହେଲା ଯେ ହେ। ତ ଫ୍ରେଣ୍ଡସ୍, ମୁଇଁ ଏଛିନିକା ପକଡ଼ି ବନାଲି, ଆପଣମାନେ ଦେଖିଲେ, ମୋର୍ ହଜବେଣ୍ଡ ବି ଖାଉଥିଲେ। ମୁଇଁ କହିଲି, ବହୁତ ଦିନ ତମେ ଭିଡିଓରେ ନି ଖାସ ସବୁ। କାଁ ଭାବବେ କହିକରି କହିଲି, ତାକୁ ଖାଇଥିଲି ବେଲେ ଭିଡିଓ ଟିକେ କରି ପକାଲି। ଆଉ ସେନୁ ମୋର ଗୁଟେ କାମ, ଅର୍ଜେଣ୍ଟ କାମ ୟାଦ ଆସିଗଲା, ତ ମୁଇଁ ଭାଗଲି ଦୌଡ଼ି କରି। ତ ମୁଇଁ ତ ପକୋଡ଼ି ବନାଲି, ଆପଣମାନେ ଦେଖିଲେ, ବେଶୀ କିଛି ନି ଦେଇ, ଖାଲି ପିଆଜ ଆଉ କଞ୍ଚା ମିର୍ଚା ଦେଇକରି ବନେଇଥିଲି କହନ୍ ତ। ବେଶୀ ଦେଲେ ହେସି ଜୁଆନି ଦେବାର କଥା, ଅଦା ଲେସୁନ ପେଷ୍ଟ ସବୁ ଦେଇକରି ବନାବାର କଥା, କିନ୍ତୁ ଟିକେ ବନାବ ହେତେ ଫଟ ଫଟ କିଏ କରବା? ଆଉ ମୋର ପାଖେ କିନି ସେ ବଡ଼ ଗ୍ରାଇଣ୍ଡର କପ୍ ଅଛି, ଛୋଟଟା ନି ନ, ଛୋଟଟା ନସି ଯାଇଛି, ମାନେ ତାର ସେ ପାତିଟା ଭାଙ୍ଗି ଯାଇଛି, ହେଥିର୍ଲାଗି ମୁଇଁ ସେଟା ନି ଦେଇ, ନାହେଲେ ଛୋଟଟା ଥିତା ହେଲେ ଦେଇଥିନି। ତ ଏମାନଙ୍କୁ ବନେଇ ନେବାର ଲାଗି କହୁଛେଁ, ଏମାନେ ବନେଇ ନି ନେବାର, ତ ମୁଇଁ ଛୋଟେ ସିଲ୍ ଘିନି ଆନବି କହୁଛେଁ, ସିଲ୍। ତ ଚାଲ, ମୁଇଁ ଖୁରିକିନା ମାଜସି, ଫେର୍ କଥା ହେବି ଆପଣମାନଙ୍କର ସାଙ୍ଗେ। ଆମର ଆଡ଼େ କିନି, ମାନେ ବହୁତ ପାଗ ବଢ଼ିଆ କରିଛେ ଆଉ ବହୁତ ହାୱା ବି ଦଉଛେ। ତ ଚାଲୁନ୍, ମୁଇଁ ବାହାରେ ଟିକେ ବୁଲି କରି ଆଏସି, ମୋର ଗହଦଟା ଶୁଖବା ହେଲେ ଫେର୍ ମୁଇଁ ଖୁରିକିନା ମାଜବି, ଫେର୍ ଆପଣମାନଙ୍କର ସାଙ୍ଗେ କଥା ହଉଛେ। ତ ଫ୍ରେଣ୍ଡସ୍, ଇଟା ମୁଇଁ ପକୋଡ଼ି ବନେଇଥିଲି ବେଲେ ଯେନ୍ ଯେନ୍ ଖୁରିକିନା ବାହାରିଥିଲା ସବୁ ଏଛିନିକା ଧୁଆ ମଞ୍ଜା କରିଦେମି କହୁନ୍ ତ, ଜଲ୍ଦି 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 ଧୁଇ ଦେବି, ରଖିଦେବି। ତାରପରେ ଆମେ, ଆରେ, ମୋର୍ ହଜବେଣ୍ଡ ଯାଇଥିଲେ ବୁଲି କହୁନ୍ ତ ଏଇ ଟାଇମରେ, ତ ମୁଇଁ ସବୁକେ ମାଞ୍ଜି ଧୁଇ କରି ରଖିଦେବି ସାଫ୍ କରି। ସକାଲେ ତ ଭାତ ରାନ୍ଧିଛେଁ ଆଉ ପୁଟଲ ଆଲୁ କଷା ଅଛେ। ସେମାନେ କହିଲେ ଯେ କିଛି ନି ରାନ୍ଧବ ଆଉ ଭାତକେ ପରଜି ଦେବ ଆଉ ଖାଇଦେମା, ପୁଟଲ ଆଲୁ କଷା ଅଛେ କହିଲେ, ତ ମୁଇଁ ହଁ କହିଲି। ଆଉ କାଣା ବନାମି କାଁ କହିଲି ବେଲେ ନାଇଁ ବୋଲିକରି କହିଲେ କହୁନ୍ ତ, ସେଥିର୍ଲାଗି ବୋଲିକରି ମୁଇଁ କିଛି ବି ନି ବନେଇ। ତ ଭାତ, ପୁଟଲ ଆଲୁ କଷା ଆଉ କାଣା ଗୁଟେ ଦେଖାମି ଆପଣମାନଙ୍କୁ, ଆଉ ଆଗକେ ଆଗକେ ଟିକେ ଦେଖୁନ୍ ଭିଡିଓଟା। ତ ଖୁରିକିନା ମାଞ୍ଜି ସାରିଲେ କିନି ମୁଇଁ ଯାଇକରି ବାହାରେ ବସମି ଟିକେ ବୁଆ। ଏତେ ଗରମ ଲାଗୁଛେ, ଏତେ ଗରମ ଲାଗୁଛେ, କାଣା କହେବେ କହୁନ୍। ନି, ମାନେ ନି ହେଲେ ବି ଥିବା 40 ଆଡ଼କେ ପୁରା ହେତ୍କି ଟେମ୍ପରେଚର ଅଛେ ଲେଖେ ଲାଗୁଛେ, ପୁରା ବହୁତ ଗରମ ଲାଗୁଛେ। କହୁଥିଲେ ଲଘୁଚାପ ହେବା ବୋଲିକରି, ପାଇଛି ଲଘୁଚାପ ତ କିଛି ହେବାର ନି। ତ ଇଟା ଦେଖିପାରୁଥିବେ, ମୁଇଁ କଢ଼େଇ ଖୁରିକିନା ସବୁ ଯେନ୍ ଯେନ୍ଟା ଥିସି ଛୋଟିଆ ମୋଟିଆ ନହେଲେ ବାହାର କରି କରି ମାଜି ଧୁଇ ଦେସି, ଯେତେବେଲେ ମାଜବାର ଥିସି କହୁନ୍ ତ। ତ ସେଟା ଥିଲା କଥା। ଆଉ ଇଟା ମୋର୍ ହଜବେଣ୍ଡ କାଣା ଗୁଟେ କହୁଥିଲେ ମତେ, ନି ଯାଇଥେନ ବୁଲି, ବୁଲି କରି ଆଇଥିଲେ ନ, ମତେ ୟାଦ ନି ହେବାର ଟିକେ। ତ କାଣା ଗୁଟେ କହୁଥିଲେ ଇଟା ମତେ। ବେଲେ ମାନେ ପାଏନ୍ ବି ଏତେ ଗରମ ଲାଗୁଛେ, କାଣା କହେବ କହୁନ୍। କେହି ନି ନ କିନି, ଯେନ୍ ଯେନ୍ ମାନେ ଭଡ଼ା ରହିଛନ୍, ସେମାନେ ମାନେ ଘରକେ ଯାଇଛନ୍, ତ ଆମେ ଏକଲା ଅଛୁଁ। ଆଉ ସେ ଘର ମାଲିକ ଘରେ କେତେ ପାଏନ୍ ବାଉରିବ କହ? ଦୁଇଟା ଅଛେ 1000 ଲିଟର ଟାଙ୍କି ଲେଖେ ଲାଗୁଛେ କି 500ର ଆଜି, ମୁଇଁ ତ ଜାନିନି ବା, ପାଏନ୍ ସରବାର୍ ନି ଘାଏ ଘାଏ। ତ ପାଏନ୍ଟା ଗରମ ଲାଗୁଥିଲା, ଭଲ୍ ନି ଲାଗୁଥାଇ। ତ ମୁଇଁ ମଠିଆରେ ପାଏନ୍ ରଖିଛେଁ। ତ ଇଟା ଦେଖିପାରୁଥିବେ, ମୁଇଁ ଇଟା ଭାତ୍ ଆଉ ଆଚାର୍ ଆଉ ପୁଟଲ ଆଲୁ କଷା ଆଉ ଭାତ୍ ପରସି ଦେଇଛେଁ ଆଉ ପିଆଜ କରି ଏତ୍କି ଖାଇକରି, ଇଟା ମୋର୍ ହଜବେଣ୍ଡ ଖାଇବେ ଆଉ ଇଟା ମୁଇଁ ଖାଇବି। କାଁଜେ କହୁନ୍ ତ ମୁଇଁ ପକୋଡ଼ି ନି ଖାଇ, ସେଥିର୍ଲାଗି।